ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼। ଆଜ୍ ଫେର୍ ଆପଣମାନଙ୍କ ସାମ୍ନାଥି ଆସିଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି, କିଛି ନୂଆ ତଥ୍ୟ ସାଙ୍ଗେ। ଦର୍ଶକ ବନ୍ଧୁ, ମୋର୍ ପୁରୁଣା ଭିଡ଼ିଓ ଗୁରା ଯଦି ଦେଖବେ, ମୁଇଁ ବାରମ୍ବାର ଯେନ୍ ଆମର୍ ଅଞ୍ଚଳରେ ଯେନ୍ ଦୁର୍ଘଟଣା ହେଇଛେ, ସେ ବିଷୟରେ ଉପସ୍ଥାପନ କରିଛେଁ। ଆଜ୍ ଗୁଟେ ଆମେ ସେନ୍ତା ବିଷୟବସ୍ତୁ ଉପରେ କଥା ହେମା। 10 ତାରିଖ ଦିନ ଗୁଟେ ଆକ୍ସିଡେଣ୍ଟ ହେଲା ଆପଣଙ୍କର ଭସ୍ମା ପେଟ୍ରୋଲ ପମ୍ପ ସାମ୍ନାରେ। ଆଜ୍ ପେପରରେ ବି ବାହାରିଛେ, ଆପଣମାନେ ଦେଖିଥିବେ। ଶିକ୍ଷୟିତ୍ରୀଙ୍କର ଜୀବନ ଚାଲିଗଲା, ମାତ୍ର 29 ବରଷ ହେଇଥିଲା କହିକିରି ପେପରରେ ବାହାରିଛେ। ଆଉ 29 ବରଷଟା କାଣା ଜଣକର୍ ମରବାର୍ ବୟସ ଆଏ କେଁ? ଦର୍ଶକ ବନ୍ଧୁ, ଦେଖୁନ୍ ତ, ଆମର୍ ଇଆଡ଼େ ଯାହାକେ ଯେତେ ଟ୍ରକ୍ ଚାଲୁଛେ, ଯେହେତୁ କୋଇଲା ଖଣି ଅଛେ, କୋଇଲା ବ୍ୟବସାୟ ଚାଲୁଛେ, ବିଭିନ୍ନ ଅଞ୍ଚଳକେ ଯାଉଛେ କୋଇଲା, ବିଭିନ୍ନ ପ୍ଲାଣ୍ଟକେ କୋଇଲା ଯାଉଛେ, ସମସ୍ତେ ପଇସା କମଉଛନ୍ ଠିକ୍, ସରକାର ବି ଟ୍ୟାକ୍ସ କମଉଛେ ଠିକ୍, କିନ୍ତୁ ରାସ୍ତାଘାଟର ଉନ୍ନତି ସେ ପ୍ରକାର ହେଇଛେ କେଁ? ମାନୁଛୁଁ, ଟୁ ଲେନ୍ ରାସ୍ତାନୁ ଫୋର୍ ଲେନ୍ ରାସ୍ତା ହେଲାନ, କିନ୍ତୁ ହେଲେ ବି ଗାଡ଼ି ସଂଖ୍ୟା ଯେନ୍ ହିସାବରେ ହୁ ହୁ ବଢ଼ୁଛେ, ସେ ହିସାବରେ ରାସ୍ତାର ପ୍ରଶସ୍ତିକରଣ ଆହୁରି ହେବାର୍ କଥା। କିଛି ନିୟମ କାନୁନ ଆହୁରି କଡ଼ା ହେବାର୍ କଥା। ଖାଲି କ୍ୟାମେରା ଯେନ୍ ଲଗା ଯାଇଛେ ରୋଡ ମାନକେ, ସେ କ୍ୟାମେରାଥି ଖାଲି ଆପଣ ଦେଖବେ ଯେ ପ୍ରଶାସନ ହଉ କି ସରକାର ଖାଲି ଫାଇନ୍ କାଟୁଛନ୍। କାର ଫାର ବାଲା ମାନକର୍ ଫାଇନ୍ କାଟୁଛନ୍ ଖାଲି, ଟ୍ରକ୍ ଫ୍ରକ୍ ତ ମେ ବି ନି କାଟବାର୍ ନିଶ୍ଚିତ ଭାବରେ ଯାହା ଲାଗୁଛେ। ଆଉ ଆଞ୍ଚଳିକ ପରିବହନ ବିଭାଗ ସେ ହିସାବରେ ତାଙ୍କର୍ ଦାୟିତ୍ୱ ନିର୍ବାହ ନି କରବାର୍। ଆଉ ଡିଷ୍ଟ୍ରିକ୍ଟ ପରିବହନ ଅଧିକାରୀ ହଉଛନ୍, ଜିଲ୍ଲା ପରିବହନ ଅଧିକାରୀ ହଉଛନ୍, SDO ମାନେ ଅଧିକାରୀର ଜିଲ୍ଲା ଦାୟିତ୍ୱରେ ଅଛନ୍ ଆପଣଙ୍କର ଜିଲ୍ଲାପାଳ। ତାଙ୍କର୍ ବି ଦାୟିତ୍ୱ ଆଏ ଯେ ଦୁର୍ଘଟଣାଟା କେନ୍ତା କମବା କହିକିରି। ଏଖେନ୍ ଆପଣଙ୍କର ଡିସେମ୍ବର ମାସ ଆଉଛେ, ସଡ଼କ ସୁରକ୍ଷା ସପ୍ତାହ ପାଳନ ହେବା। ସରକାର ଏଥିର୍ ଲାଗି ପ୍ରଚାର ପ୍ରସାର ଲାଗି କୋଟି କୋଟି ଟଙ୍କା ଖର୍ଚ୍ଚା କରିଦେବେ, କିନ୍ତୁ ସେ ହିସାବରେ ଆକ୍ସିଡେଣ୍ଟ କମୁଛେ କାଁ? ମୁଇଁ ତ ଦେଖୁଛେଁ ଯେ ଆମର୍ ଅଞ୍ଚଳଥି ମାନେ ଆକ୍ସିଡେଣ୍ଟଟା ସେ ହିସାବରେ କମବାର୍ ନି। ସରକାର ଟ୍ୟାକ୍ସ ନଉଛନ୍, କିନୁ ଆପଣଙ୍କର ପକେଟନୁ ଟ୍ୟାକ୍ସ ଯାଉଛେ। କିନ୍ତୁ ଆପଣ ଚିନ୍ତା କରୁନ୍, ଯେନ୍ ହିସାବରେ ଆପଣ ଟ୍ୟାକ୍ସ ଦଉଛନ୍, ଟୋଲ୍ ଟ୍ୟାକ୍ସ ହଉ କି ରୋଡ ଟ୍ୟାକ୍ସ ହଉ, ସେ ହିସାବରେ ରୋଡ ଆପଣ ପାଉଛନ୍ କାଁ? ନିଶ୍ଚିତ ଭାବରେ ନି ପାଏବା। ଭଲ୍ ରୋଡ ଥିତା ହେଲେ ହୁଏତ ଏନ୍ତା ଆକ୍ସିଡେଣ୍ଟ ଗୁରା ନି ହେତା। ମୁଇଁ ମୋର୍ ପୁରୁଣା ଭିଡ଼ିଓରେ ବାରମ୍ବାର କହୁଛେଁ ଦର୍ଶକ ବନ୍ଧୁ, ଯଦି କୌଣସି ଗାଡ଼ି ଆକ୍ସିଡେଣ୍ଟ ହଉଛେ ଆମର୍ ସୁନ୍ଦରଗଡ଼ ଜିଲ୍ଲାରେ, ହେଲେ ଯିଏ କମ୍ ସେ କମ୍ ଆମର୍ ସୁନ୍ଦରଗଡ଼ ଜିଲ୍ଲାରେ ଆମର୍ ଇନେ DMF fund ଅଛେ, ହେଇ ଖଣି ରିଲେଟେଡ୍ ଫଣ୍ଡ ଏ, ଯଦି ଯିଏ ମୃତ୍ୟୁବରଣ କରୁଛେ ତାକେ 1 କୋଟି ଟଙ୍କା ଦିଆଯାଉ। 1 କୋଟି ଟଙ୍କା କମ୍ପନସିଏଟ୍ ଯଦି କରାଯିବା, ସରକାରକେ ନିଶ୍ଚିତ ଭାବରେ ଧକ୍କା ପହୁଞ୍ଚବା ହିଁ ପହୁଞ୍ଚବା। ଆଉ ସରକାର ପଇସା ବଞ୍ଚାବାର୍ ଲାଗି ପ୍ରୟାସ କରବା, ଆକ୍ସିଡେଣ୍ଟ କମାବାର୍ ଲାଗି ପ୍ରୟାସ କରବା ନିଶ୍ଚିତ ଭାବରେ। ମୁଇଁ ଜଣେ ପଇସା ପାଇଯିବା, ସେତାର୍ ଲାଗି ମୁଇଁ ନି କହବାର୍। ସେଟା ଆକ୍ସିଡେଣ୍ଟ ଉପରେ ଆକ୍ସିଡେଣ୍ଟ ହଉଛେ ଦର୍ଶକ ବନ୍ଧୁ, କିନ୍ତୁ କାହାରି ଆଁଖ୍ ନି ଖୁଲବାର୍, କେହି ସଚେତନ ସେ ହିସାବରେ ନି ହେବାର୍। ଆମେ ପରିବହନ ବିଭାଗକେ କେତେବେଲେ ଦୋଷ ଦଉଛୁଁ, ଆମେ ପ୍ରଶାସନକେ କେତେବେଲେ ଦୋଷ ଦଉଛୁଁ, ଆମେ ପୋଲିସ ବିଭାଗକେ କେତେବେଲେ ଦୋଷ ଦଉଛୁଁ, କିନ୍ତୁ ଆମକେ ବି ସଚେତନ ହେବାର୍ ଜରୁରୀ ଆଏ। ଡ୍ରାଇଭର ମାନକେ ସଚେତନ କରବାର୍ ଜରୁରୀ ଆଏ। କିନ୍ତୁ ସେ ସବୁ କାମ ଆମର୍ ଯେତ୍କି ଆଏ, ତାର୍ନୁ ଅଧିକ ସଚେତନ କରବାର୍ କାମ ଆଏ। ଇ ବିଷୟରେ ଗମ୍ଭୀର ପଦକ୍ଷେପ ନେବାର କାମ ଆଏ ସରକାରର, ପ୍ରଶାସନର, ପରିବହନ ବିଭାଗର। ଅନେକ ଗୁଡ଼ିଏ ଉଦାହରଣ ରହିଛେ, ଆମର୍ ଆଖେ ପାଖେ ଚିହ୍ନା ପରିଚୟ ଲୋକ୍ ବି ଦୁର୍ଘଟଣା ଥି ମରୁଛନ୍। କିନ୍ତୁ ଆମେ ଦୁର୍ଘଟଣା କମାବାର ଦିଗରେ କାଣା କରୁଛୁଁ? ଖାଲି କମ୍ପନସେସନ୍ ଦଉଛୁଁ। ସତ୍ କଥା ଏ, ଯେନ୍ତା ନିୟମ ଅଛେ, ସୁନ୍ଦରଗଡ଼େ ଯଦି ହେଭି ଭେହିକିଲ୍ସରେ ମୃତ୍ୟୁ ହେଲା, କିଛି ପଏସା ମିଲବା, କିନ୍ତୁ ସେ ପଏସା ସମୁଦ୍ରକେ ଶଙ୍ଖେ ଆଏ। ଦୁର୍ଘଟଣା ଘଟେଇକିରି ଗାଡ଼ିମାନେ ଫେରାର ବି ହେଇଯାଉଛନ୍, ଅଜଣା ଗାଡ଼ିରେ ମୃତ୍ୟୁବରଣ ହଉଛନ୍। ଆଉ ଗାଡ଼ି ଯଦି ଅଜଣା ହେଇଗଲା, ହେଲେ ବି କମ୍ପନସେଟ୍ କରବାଟା ମହା ମୁସ୍କିଲ ଏ। ଦର୍ଶକ ବନ୍ଧୁ ମାନେ, ଯାହାର ଘରେ ଆକ୍ସିଡେଣ୍ଟ ହଉଛେ, ଯେନ୍ ଲୋକ୍ ମରୁଛେ, ତାର୍ ପରିବାରର ଦୁଃଖ, ତାର୍ ଛୁଆ ପିଲାର ଦୁଃଖ ଆମେ ଯେତେ ଯାହା ହେଲେ ବି ବୁଝି ନି ପାରୁ। ଯେତେ ଯାହା ହେଲେ ବି ପ୍ରଶାସନ ବୁଝି ନି ପାରେ କି ଜିଲ୍ଲା ପ୍ରଶାସନ ବୁଝି ନି ପାରେ କି RTO ମହୋଦୟ ବୁଝି ନି ପାରନ୍। ହୁଏତ ସମସ୍ତଙ୍କର ଲାଗି ଇଟା ଗୁଟେ ଚିରାଚରିତ ଜିନିଷ୍ ଆଏ। ପୁଲିସ ଲାଗି ଗୁଟେ କେସ୍ ହେଇଥାଇପାରେ, ହେନ୍ତା ପ୍ରଶାସନ ଲାଗି ଗୁଟେ ଫାଇଲ୍ ଥାଇପାରେ ଯେ କମ୍ପନସେଟ୍ କରାଯିବା କହିକିରି। ସରକାର ବି ହଁ, ଆକ୍ସିଡେଣ୍ଟ ତ ସବୁବେଲେ ହଉଛେ କହିକିରି କହୁଛନ୍, କିନ୍ତୁ ଯାହାର ଘରେ ଲୋକ୍ ମରୁଛନ୍, ସେ ତାର୍ ବ୍ୟଥା ସେ ହିଁ ଜାନିଛେ। ଲୋକ୍ ଘରୁ ନି ବାହାରବେ କାଁ? ଇନେ କୋଇଲା ପରିବହନ ହେବା କହିକିରି ଲୋକ୍ ଘରୁ ବାହାରବେ କି ନି? ଜରୁର ବାହାରବେ। ସେ ହିସାବରେ ରାସ୍ତାଘାଟର ବ୍ୟବସ୍ଥା ସରକାର କାଁଯେ ନି କରବାର୍, ପ୍ରଶାସନ କାଁଯେ ନି କରବାର୍, ଆମର୍ ଇନର୍ ନେତାମାନେ କାଁଯେ ଚୁପ୍ ଅଛନ୍? ଇ ପ୍ରଶ୍ନ ଛାଡ଼ିକିରି ଯାଉଛେଁ ଦର୍ଶକ ବନ୍ଧୁ, ବେଶୀ ଲମ୍ବା ନି କରେଁ। ବହୁତ ଲୋକ୍ କହେସନ୍ ଯେ, ମାନେ, ତୁମେ ଭିଡ଼ିଓ ଗୁଡ଼ାକେ ଲମ୍ବା କରିଦଉଛ, ସର୍ଟ କର କହିକିରି। ଆଜ୍ ସର୍ଟ ଭିଡ଼ିଓ ହିଁ ଥାଉ। ଆଉ ଟିକେ ଚିନ୍ତା କରୁନ୍ ଗଭୀର ଭାବରେ ଯେ ଦୁର୍ଘଟଣା କମବାର କଥା କି ନି କମବାର କଥା, ଆଉ ପ୍ରଶାସନ ହଉ କି ପରିବହନ ବିଭାଗ କି ସରକାର ଇ ଦୁର୍ଘଟଣା କମାବାର ଲାଗି କାଣା ପଦକ୍ଷେପ ନଉଛେ, ସେ ତାର ଉତ୍ତର ଇ ବିଭାଗ ମାନେ ରଖବାର କଥା। ଆଉ ମୋର୍ ଦାବିକେ ମୁଇଁ ପୁନରାବୃତ୍ତି କରବି, ଆଉ ଥରେ କହେବି ତାର୍ ମାନେ ଯେ ଯଦି କିଏ ଆମର୍ ଅଞ୍ଚଳ ଥି ସଡ଼କ ଦୁର୍ଘଟଣା ଥି ମୃତ୍ୟୁବରଣ କରୁଛେ, କୌଣସି ଗାଡ଼ି ଯଦି ମାରି ଦଉଛେ, ତାକେ DMF fund ନୁ 1 କୋଟି ଟଙ୍କା ଅନୁକମ୍ପା ରାଶି ଦିଆଯାଉ। ଦର୍ଶକ ବନ୍ଧୁ, ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ, ଇ ଭିଡ଼ିଓକେ ଲାଇକ୍ କରୁନ୍, ସେୟାର କରୁନ୍, ଆଉ ଯଦି ମତେ ସପୋର୍ଟ କରିକେ ଚାହୁଁଛନ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।